ଛଅ ଧଡ଼ି ପଡ଼ିଛେ। ଆଉ ଶାଢ଼ୀର କଲର ଦେଖୁନ୍, ସମ୍ବଲପୁରୀରେ ଏନ୍ତା କଲର ଦେଖବାଟା ବହୁତ କମ୍ ହେ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବି ଆପଣଙ୍କୁ ଦେଖେଇ ଦଉଛେ ଭଲ ଭାବେ। ଆରେ ଦେଖୁନ୍, କେନ୍ତା କାମ ହେଇଛେ ଦେଖୁନ୍, ପୁରା ମୟୂର ଚୁଲ୍ ଯେନ୍ତା ରହିସି, ପୁରା ହେନ୍ତା ଡିଜାଇନ ରହୁଛେ। ଯେ ଆସବା ସମ୍ବଲପୁର ଡାଇରେକ୍ଟ ସମଲେଇ ମନ୍ଦିରକେ ଆସୁନ୍, ଯେ ବାହାରୁ ଆଉଛେ, କିଏ ବଲାଙ୍ଗୀର, କିଏ ସୁନ୍ଦରଗଡ଼, କିଏ ଝାରସୁଗୁଡ଼ା, ସବୁ ନଉଛନ୍। ଆମର ଲାଗି, ଆମର ନିକେ ଆଉଛନ୍ ବୋଲେ ସମ୍ବଲପୁର ସମଲେଇ ମନ୍ଦିରକେ ଆସୁନ୍, ଆଉ କଲ୍ କରୁନ୍, ଆମେ ନିଜେ ରିସିଭ୍ କରୁନ୍। ଚଲୋ, ଫିର୍ ଠିକ୍ ହେ। ଆସୁନ୍, ଭିଡିଓକେ ଷ୍ଟାର୍ଟ କର୍ମା, ଆଉ ଆମେ ଦେଖମା ଜୟ ଲଙ୍ଗୁର ବାବା ବସ୍ତ୍ରାଳୟରୁ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଆଜ୍ଞା, ଜୁହାର। ଜୁହାର। ଆଜି କେନ୍ତା କଲେକ୍ସନ କାଣା ରହେବା ଆଜ୍ଞା? ଆଜି ଦେଖୁନ୍, ଆଉ 10 କି 12 ଦିନ ଅଛି ସାବିତ୍ରୀ ବ୍ରତ। ହଁ। ଆଉ ଶୀତଳ ଷଷ୍ଠୀ ଅଛି 15-17 ଦିନ। 15-17 ଦିନ। ସେତାର ଲାଗି ଆମେ ପୁରା ନୂଆ ନୂଆ କଲେକ୍ସନ ଦେଖାମା। ତ ଆଜି ଗୁଟେ ଭିଡିଓରେ ଶୀତଳ ଷଷ୍ଠୀ ପ୍ଲସ୍ ସାବିତ୍ରୀ ବ୍ରତ ଲାଗି କଲେକ୍ସନ ରହେବା। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ପହଲା କଲେକ୍ସନ ଦେଖୁନ୍। ଇ ଶାଢ଼ୀ ଆଜ୍ଞା ଘରେ ଥମ୍ବନେଲ୍ ଥି ଧରିଛନ୍, ଆଉ ପୁରା ଶାଢ଼ୀର କାମ ଆପଣମାନେ ଦେଖୁନ୍, ପୁରା ସଫା କାମ ନି। ଆପଣମାନଙ୍କୁ ଟିକେ ପାଖୁ ଦେଖାମି, କାମ କେନ୍ତା ରହୁଛେ ଆପଣମାନେ ଜାନି ପାରବେ। ଦେଖୁନ୍, ଏଥି ବ୍ଲାଉଜ ପିସ୍ ବି ଆସୁଛେ। 8500। 8500 ଟଙ୍କା। ଆମେ ଏନ୍ତି ଗୁଟେ ଗୁଟେ କରି ସବୁ କଲେକ୍ସନ ଦେଖମା। ଆଉ ଇ କଲେକ୍ସନ ଦେଖୁନ୍, ବହୁତ ସୁନ୍ଦର କଲର ଆଉ ଡିଜାଇନ ହେଇଛେ। ମୋର୍ ପୁରା ଆଶା ଆର୍ ବିଶ୍ୱାସ ହେ ଆପଣଙ୍କୁ ବହୁତ ବଢ଼ିଆ ଲାଗବା। ପୁରା ଶାଢ଼ୀର କାମ ଦେଖୁନ୍ କେନ୍ତା ହେଇଛେ। ବଢ଼ିଆ ଆଞ୍ଚଲଟା ଆପଣମାନେ ଦେଖିନେଲେ, ପୁରା ବଡି ସାଇଡଟା ଦେଖୁନ୍ ମିଲନ ପଡ଼ିଛେ। 8800। 8800 ଟଙ୍କା। ବଢ଼ିଆ। ଆମେ ଏନ୍ତି ଗୁଟେ ଗୁଟେ କରି ସବୁ କଲେକ୍ସନକେ କଭର କର୍ମା। ଆର୍ ଇ ଶାଢ଼ୀ ଆପଣମାନେ ଦେଖୁନ୍, ଯେତ୍କି କାମ ହେଇଛେ କହେଲେ ମୁସ୍କିଲ ହେ। 10-12 ହଜାର ନୁ ତ ବିଲକୁଲ ବି ଶସ୍ତା ନେଇ ହୁଏ। ଇଟା ମୋର୍ ହିସାବେ ମୁଇଁ କହୁଛେଁ, ଆମେ ଆଜ୍ଞାକର୍ ରେଟଟା ଜାନମା। 8000 ଟଙ୍କା ମାତ୍ର। 8000 ଟଙ୍କା। ବ୍ରତ ଲାଗି ଆମେ ଟିକେ ରେଞ୍ଜର ଦେଖାଉଛୁ। ଆଚ୍ଛା। ବୁଝିଲ? ବାକି ଦେଖୁନ୍, ସବୁ ଅଛି। ବାକି ଆପଣମାନେ ଯଦି କମ୍ ରେଞ୍ଜରୁ ବି ଯଦି ଖୁଜବେ, ଆପଣମାନେ ପାଇଯିବେ। ସବୁ ରେଟ୍‌ର ଇନେ ଆଭେଲେବଲ୍ ଅଛେ। 500ରୁ ଷ୍ଟାର୍ଟିଂ ହେ। 500ରୁ ଷ୍ଟାର୍ଟିଂ ରହୁଛେ, ତାନୁ ବି ଶସ୍ତା ଖୁଜବେ, ଆପଣମାନେ ପାଇଯିବେ। ଆରେ ଦେଖୁନ୍, 200, ଆଉ ଇଟା ଦେଖୁନ୍, 300, 350, 400, 450, 500, ଇ ସବୁ ରେଞ୍ଜରେ ଆସୁଛେ। ପ୍ୟାଚ୍ ୱାର୍କ ଯଦି ଖୁଜବେ, ପ୍ୟାଚ୍ ୱାର୍କ ବି ପାଇବେ। ଆଉ ଦେଖୁନ୍, ଆଜ୍ଞା କନେ ପାଟ କଲେକ୍ସନ ବି ମିଲିଯିବା। ରଜ ଆସୁଛେ, ରଜ ଆସୁଛେ, ରଜ ଲାଗି ପାଟ ବି ମିଲବା। ଦେଖୁନ୍, ଇ ଭେରାଇଟି ସିଙ୍ଗଲ ସପ୍ଟା। ହଁ, 6800। ଆରେ ବାପରେ, ଆରେ ବାପରେ, ଦେଖୁନ୍ ଆଜ୍ଞା, 6800। ଦେଖୁନ୍, 6800ରେ ଆସୁଛେ। ଦେଖୁନ୍। ମେହେନ୍ଦି କେନ୍ତା ଗର୍ଜିୟସ୍ ଅଛି। ଆପଣମାନେ 7200ରୁ 7500 ନୁ ଶସ୍ତା କାହିଁ ନାଇଁ ପାଉନ୍। ଆଜ୍ଞା କନେ ଇଟା ଅଛେ କେତେ ବୋଇଲେ? 6800। 6800। ମାନେ ଦାମ କେତେ ଡ୍ରପ୍ ହେଇଛେ ଆପଣମାନେ ହିସାବ କରୁନ୍ ଜଲଦି ଜଲଦି। ଆର୍ ଇ ଶାଢ଼ୀ ଦେଖୁନ୍, ଏନ୍ତା ହେଇଛେ। ଭୁଲବେ ନାଇଁ, ଆପଣମାନଙ୍କୁ ଯେନ୍ଟା ଭଲ୍ ଲାଗୁଛେ, ସାଙ୍ଗେ ସାଙ୍ଗେ ଆଜ୍ଞା ଘରକୁ ହ୍ୱାଟ୍ସଅପ୍ କରୁନ୍। ଆଚ୍ଛା, ଇଟା ବି ହେଇ ରେଟ୍ ରହେବା ଆଜ୍ଞା? ଇଟା 7000। 7000 ଟଙ୍କା। ଆର୍ ଇ ଶାଢ଼ୀ ଦେଖୁନ୍। 6800 ବି ଅଛେ। ଇଟା 6800। ଇଟା 6800। ହଁ। ଆଚ୍ଛା, ଆଚ୍ଛା, ଦେଖୁନ୍। ସିଙ୍ଗଲ ଧଡ଼ି ସପ୍ଟାର ଭେରାଇଟି ମାନେ ସବୁ ଦେଖୁନ୍। ଇଟା 6800 ପଡ଼ବା ଆପଣମାନଙ୍କୁ। ତ ଇଟା 6800। 6800। ବଢ଼ିଆ। ଇଟା ଗୋଟେ ବହୁତ ଭଲ୍ ଚଲଛି। ଆଜି କେତେ ଉଞ୍ଚା ତକ୍ ଦେଖାବେ ଆଜ୍ଞା ଶାଢ଼ୀ? ଆଜ୍ଞା, 13,000 ତକ୍ ଦେଖାବା। 13,000 ତକ୍। ସେଟା ପାଟ ହେ କି କେନ୍ତା ଆଜ୍ଞା? ନାଇଁ, କଟନ ହେ। କଟନ? ଆଚ୍ଛା। ଆଜ୍ଞା, ସେ 3000 ବାଲା କାଁ ଇଟା? ନାଇଁ, ନାଇଁ, 6000। ଇଟା 6000। 3000 ବାଲା ଆସିଥିଲା, ଖତମ ହେଲା। ଖତମ ହେଇଗଲାନ? ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଆପଣମାନେ ଇ ଉତ୍କଳ ଲକ୍ଷ୍ମୀ ଯଦି ନେବେ, ଆପଣଙ୍କୁ 6000 ଲାଗବା। ଆଜ୍ଞା, ଏଥି ବ୍ଲାଉଜ ପିସ୍ ଅଛି? ହଁ, ଅଛି। ଅଛି? ହଁ। ଠିକ୍, ଠିକ୍, ଠିକ୍। ଏଥି ବ୍ଲାଉଜ ପିସ୍ ଆଟାଚ୍ ରହୁଛେ। ତେହେରୁ ଦେଖୁନ୍, ଇ ଶାଢ଼ୀ, ଯେତେ ଆନଲେ ନାଇଁ ପୁରେ। ଇ ଶାଢ଼ୀ ଆଜ୍ଞା ଘରେ ଯେତେ ଆନଲେ ବି ପୁରେ ନାଇଁ ପାରବାର୍। ସାରେ କି ଦୁଇ ସାର୍ ହିଁ ଆପଣମାନେ ଆଜ୍ଞା ଘରେ ପାଉଛନ୍। ଦୁଇ ପିସ୍ ଅଛି। ଇଟା ଦୁଇ ପିସ୍ ଅଛେ। ହଁ। ତାନୁ ଅଧିକା ବି ଆଜ୍ଞା ଘରେ ପାଇ ନାଇଁ ପାରବାର୍। ହଁ। ତ ଇଥର ଇଟା ରହେବା। ଦୁଇ ପିସ୍ ଅଛେ, ଅଛେ। ଦେଖୁନ୍, ଦୁଇ ପିସ୍ ଅଛେ। ହେଇ 6.5 ଆଜ୍ଞା? ହଁ। ଠିକ୍, ଠିକ୍, ଠିକ୍। 6500 ହିଁ ରହୁଛେ। ଆର୍ ଇ ଶାଢ଼ୀ ଦେଖୁନ୍, ଆରେ ବାହ, ଦେଖି ପାରୁଛନ୍ କଲର କମ୍ବିନେସନ୍ ଆଉ ଡିଜାଇନ ଦେଖୁନ୍, ମିଲନ ଉପରେ କାମ ରହୁଛେ। ପୁରା ଡିଟେଲରେ ଦେଖୁନ୍ ଆଞ୍ଚଲ। ଏଥି ବ୍ଲାଉଜ ପିସ୍ ନା ଆସେ? ନାଇଁ ଆସେ। କିଛି ନା ଆସେ। ହଁ, ହଁ। ଦେଖୁନ୍, ଏଥି ବ୍ଲାଉଜ ପିସ୍ ନାଇଁ ଆସେ। ସଫା କାମ ଅଛେ ଦେଖୁନ୍। ହଁ, ହଁ, ଟିକେ ପାଖୁ ଦେଖାମା ଆଜ୍ଞା। ଦେଖୁନ୍, କାମ ପୁରା ସଫା ରହୁଛେ। 8.5। 8500 ଟଙ୍କା। ତ ଆପଣମାନେ ଜାନଲେ, ଏଥି ବ୍ଲାଉଜ ପିସ୍ ନାଇଁ ନ। ବଢ଼ିଆ। ବାକି ଆପଣମାନଙ୍କୁ ଇ ଧଡ଼ି କିସମେ ବ୍ଲାଉଜ ପିସ୍ ଆଜ୍ଞା କନେ ଅଛେ, ଆପଣମାନେ ନେଇ ପାରବେ। ସେତାର ଲାଗି ମାତ୍ର 100 କି 150 ଦେବାକେ ପଡ଼ବା। ଆର୍ ଇ ଶାଢ଼ୀ ଦେଖୁନ୍, କେନ୍ତା କାମ ହେଇଛେ। ଦେଖି ପାରୁଛନ୍ ଟି ବ୍ଲୁ, ମାନେ ବହୁତ ସାରା କଲର ଉପରେ ଇ ଶାଢ଼ୀଟା ହେଇଛେ। ଦେଖୁନ୍, ସପ୍ଟା ରହୁଛେ, ପେପର ଡିଜାଇନ ରହୁଛେ। 8.5। ଶାଢ଼ୀର କାମ ଦେଖୁନ୍, 8,500 ଟଙ୍କା। ଇଥି ବ୍ଲାଉଜ ପିସ୍ ଆସବା? ଆସବା। ବହୁତ ସୁନ୍ଦର ଲାଗୁଛେ। ହେ ଯେନ୍ ମାନେ ତିନ୍ ଧାଡ଼ି ଯେନ୍ ସପ୍ଟା ପଡ଼ିଛେ, ସେତାର ଲାଗି ଶାଢ଼ୀ ବହୁତ ସୁନ୍ଦର ଲାଗୁଛେ। ଆର୍ ଇ ଶାଢ଼ୀ ଦେଖୁନ୍, କେତେ ଉଷାର ଧଡ଼ି ରହୁଛେ। ଆଜ୍ଞା, ଏଟା ପାଟ ସୂତା ଧଡ଼ି ନି? ହଁ, ପାଟ ସୂତା ମାଛ ବର୍ଡରରେ। ମାଛ ବର୍ଡରରେ। ଦେଖିପାରୁଛନ୍, ପେରେ ପେରେ, ଫୁଲ ପେରେ ପେରେ କଲେକ୍ସନ। ଆଞ୍ଚଲଟା ଦେଖିଲେ ଇଟା ଆଜ୍ଞା ସେ ଲତା ମାନେ ପଡ଼ିଛେ ନି? ହଁ, ହଁ। 7,200। 7,200 ଟଙ୍କା। ତ ଆଜିର ଭିଡିଓ ବହୁତ ଖାସ୍ ହେବା, ପାଖାପାଖି ଆମେ 13,000 ତକ୍ ସମ୍ବଲପୁରୀ ସୂତା ଉପରେ କଲେକ୍ସନ ଦେଖମା, ଯେନ୍ଟା କି ବଡ଼ା ମୁସ୍କିଲ କଥା ହେ। 13,000 ଟଙ୍କାରେ ସମ୍ବଲପୁରୀ ସୂତା ମହା ମୁସ୍କିଲ ହେ। ମଝିରେ ଏଟା ଦେଖାମି। ମଝିରେ ଦେଖାବେ? ମଝିରେ ଦେଖାମି। ଆଚ୍ଛା, ଦେଖୁନ୍ ଆଜ୍ଞା, ଇତାର ଦାମଟା କ୍ଲିୟର ନାଇଁ କଲେ। 6.5। 6,500 ଟଙ୍କା। ଦେଖୁନ୍, ପୁରା ବଛା ବଛା ସିଲେକ୍ଟେଡ କଲେକ୍ସନ ମାନେ। ଆରେ ବାହ, 8.5। ବ୍ଲାଉଜ ପିସ୍ ବି ଅଛି। ଆଚ୍ଛା, ବ୍ଲାଉଜ ପିସ୍ ଇଥି ଆସବା? ହଁ, ବ୍ଲାଉଜ ପିସ୍ ୱାର୍କ ଅଛି। ଆଚ୍ଛା, ଆଚ୍ଛା। ୱାର୍କ ଅଛି। ଦେଖୁନ୍ ଆଞ୍ଚଲ, ଦେଖିପାରୁଛନ୍, ପୁରା ଆପଣମାନଙ୍କର ପଇସା ଉସୁଲ ହେଇଯିବା। ଇ ଶାଢ଼ୀର କାମ ଯେନ୍ତା ରହୁଛେ, ଦେଖୁନ୍। ୱାର୍କ ବି ଅଛି। ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ। 8.5। 8,500 ଟଙ୍କା। ତାର ଯୁଡ଼େ କଲର। ଦେଖୁନ୍, ଆଜ୍ଞା, ବହୁତ ସାରା କମେଣ୍ଟ ରହୁଛେ, ମୁଇଁ ବି ରିପ୍ଲାଏ ଦେଇ ନାଇଁ ପାରବାର୍, ଜାନି ନାଇଁ ପାରବାର୍, ଅର୍ଡର କେନ୍ତା କରସନ୍, ଅର୍ଡର କେନ୍ତା କରମୁ? ଅର୍ଡର ଦେଖୁନ୍, ଆମେ ତ ଭିଡିଓରେ ନମ୍ବର ଦିଆ ହଉଛେ, ସେନୁ ମେସେଜ କରୁନ୍ କେନ୍ ଶାଢ଼ୀ ଯେ। ଆଚ୍ଛା। ବୁଝିଲେ? ହଁ। ଆପଣ ମେସେଜ ବେଲେ କେନ୍ଟା ସ୍କ୍ରିନଶଟ ମାରିକି ପଠାବେ, ତାର ଫୁଲ ଫଟୋ ଦେବୁ। ଆଚ୍ଛା। ଆପଣ ହଁ ୟେସ୍ କହିବେ, ପହଲା ପେମେଣ୍ଟ କରିବେ, ଆଡ୍ରେସ ଦେବେ, ତାଙ୍କୁ ଟ୍ରାକିଂ ଆଇଡି ଦିଆଯିବ। ଆଚ୍ଛା, ଆଚ୍ଛା। ମାନେ ଓଡ଼ିଶା, ହଁ, ପୋଷ୍ଟ ଅଫିସ ଦ୍ୱାରା ଯିବା? ପୋଷ୍ଟ ଅଫିସ ଦ୍ୱାରା ଯିବା। ହଁ। ଆଉ ଓଡ଼ିଶା ଭିତରେ 3ରୁ 4 ଦିନ ଭିତରେ ପହଞ୍ଚିଯିବ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଉ ଓଡ଼ିଶା ବାହାରେ ହେଲେ 4-5 ଦିନ ଲାଗିବ। ହେଲେ ଇତାର ଲାଗି କିଛି ଏକ୍ସଟ୍ରା ପଇସା ଦେବାକେ ପଡ଼ବା? ହଁ, କେନ୍ଥି 50 ଟଙ୍କା, କେନ୍ଥି ବାହାରକୁ ଗଲେ 100 ଟଙ୍କା ଲାଗସି। ବାହାର ଦେଶକେ ଗଲେ 100 ଟଙ୍କା। ଆଚ୍ଛା, ଆଚ୍ଛା। ଦେଖୁନ୍, ଇ ଶାଢ଼ୀଟା ଆପଣମାନେ ଅର୍ଡର କରବାର ପୁରା ପ୍ରୋସିଜରଟା ବୁଝି ସାରିଛନ୍, କେନ୍ତା ଅର୍ଡର ଦେବାର ଅଛି, ଫଟାଫଟ ଅର୍ଡର ଦଉନ୍। ଆର୍ ଇ ଶାଢ଼ୀର କାମ ଦେଖୁନ୍, କେନ୍ତା ଲାଗୁଛେ। ଆରେ ବାହ। ଆଜ୍ଞା, ଇ ଶାଢ଼ୀ ତ ଆଗରୁ ଆପଣମାନେ କେବେ ଦେଖିନି, ଇଟା ପହଲା ଦେଖୁଛନ୍? ହଁ, ପହଲା ଦେଖୁଛନ୍। 8.5। 8,500। ଦେଖୁନ୍, ଆପଣମାନେ ନଉଛନ୍ ଆଜ୍ଞା କୋନୁ, 8,500 ଟଙ୍କା ଲାଗବା। ଇଟା ଆଗଥର ବି ଆସିଥିଲା। ହଁ, ହଁ, ହଁ। ଇଥର ଫେର୍, ଆଚ୍ଛା, କମେଣ୍ଟରେ ଆଇଥିଲା ବେଲେ ଦେଖନ୍ତୁ। କମେଣ୍ଟରେ ଆସିଥିଲା? ହଁ। ଇ ଶାଢ଼ୀ ଲାଗି? ହଁ। ଆଚ୍ଛା, ଦେଖୁନ୍, ପୁରା ଆୱାର୍ଡ ୱିନିଂ କଲେକ୍ସନ ଦେଖୁନ୍, ପୁରା ଆୱାର୍ଡ ୱିନିଂ କଲେକ୍ସନ। ସହଜେ ଇ କଲେକ୍ସନ ସବୁବେଲେ ନାଇଁ ମିଲେ, ବହୁତ କମ୍ ହିଁ ମିଲସି। କେତେ ସଫା କାମ ଅଛି ଦେଖୁନ୍। କଲର ଭିତରେ କଲର ଦେଇଛନ୍। ହଁ। ବଢ଼ିଆ ଲାଗୁଛେ। ଇ କଲର ହିଁ ସବୁଠୁ ବେଷ୍ଟ କଲର ହେ। ବେଷ୍ଟ କଲର ହେ ନାଇଁ କେଁ? ଆଚ୍ଛା, ବେଶୀ ସେଲ୍, ବେଶୀ ଡିମାଣ୍ଡ ଇଟା ହିଁ ରହୁଛେ। ହଁ, ଇ କଲର। 8,200। 200 ଟଙ୍କା ନାଇଁ କେଁ? ହଁ, ଏ ଦେଖୁନ୍ କାମ। ଏନ୍ତା ୱାର୍କ କଲେକ୍ସନ ପାଇବାକେ ଯଦି ଆପଣମାନେ ଚାହୁଁଛନ୍, ଆଏଁଖ ଲୁମିକରି ଡାଇରେକ୍ଟ ଛୁଟୁନ୍ ବଡ଼ବଜାର କୁଷ୍ଟାପଡ଼ାକେ, ଯେନ୍ଟା କି ସମ୍ବଲପୁରରେ ଅଛେ। ଆପଣମାନେ ଭଲସେ ବୁଝି ନଉନ୍, ଇ ଆଜ୍ଞାକର ଦୁକାନଟା ସମ୍ବଲପୁରରେ ଅଛେ। ସମଲେଇ ମନ୍ଦିର, ସମ୍ବଲପୁର ସମଲେଇ ମନ୍ଦିରକେ ଆସୁନ୍, ଆମକୁ କଲ୍ କରୁନ୍, ଆମେ ନିଜେ ରିସିଭ କରମୁ। ଦେଖୁନ୍, ଇ ଭେରାଇଟି, ଇଟା ବି ଜବରଦସ୍ତ ହେଇଛେ, ଯିଏ ନେବେ ଲାଭେ ରହେବେ। ଦେଖୁନ୍, ସବୁ ଶାଢ଼ୀ ନୁ ପୁରାପୁରି ଭିନ୍ ହେ। ଭିନ୍ ହେ ପୁରା। ଦେଖୁନ୍, ଧଡ଼ି କେନ୍ତା ରହୁଛେ। 6,000 ଟଙ୍କା। 6,000 ଟଙ୍କା। ଦେଖଲେ ଭେରାଇଟି କେନ୍ତା ଲାଗୁଛେ। ଆର୍ ଦେଖୁନ୍, ଇ ଶାଢ଼ୀ, ଇ ବିଚିତ୍ରାପୁରୀ ଆଜ୍ଞା। ଆରେ ବାହ, ଦେଖୁନ୍, ହଲଦୀ ନାଇଁ କି ଲାଲ ନାଇଁ କି କଲା ନାଇଁ କି ଧଲା ନାଇଁ କି ନୀଲି ନାଇଁ। ଦେଖୁନ୍, ଇଟା ଗୁଟେ ନୂଆ କଲରରେ ଦେଖବାକେ ମିଲଲା, ବିଚିତ୍ରାପୁରୀ। ଆଉ ଗୁଟେ ହ୍ୱାଇଟ୍ ବ୍ଲାକ୍ ଅଛି। White black. White black. ଆଚ୍ଛା, ଦେଖୁନ୍, ପୁରା ସିକ୍ରେଟ ଜାଗାରୁ କଲେକ୍ସନ। ଦେଖୁନ୍, ସବୁଠାନୁ ହାଇଏଷ୍ଟ ସେଲିଂ ହେବାର ଭିତରୁ କଲେକ୍ସନ ଇଟା ହେ ବିଚିତ୍ରାପୁରୀ। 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 ତାର ଡିମାଣ୍ଡ ସବୁଠାନୁ ଉଞ୍ଚା। ହଁ, ହେଟା ବି ଡିମାଣ୍ଡ, ଇଟା ଅସ୍ପିନି ବି ଡିମାଣ୍ଡ। ଦେଖୁନ୍, ଅସ୍ପିନି, ଇଟା ହଲଦୀରେ ଲାଲ କଲର ଅଛେ। 6,500। ଇଟା 6,500। ଆଚ୍ଛା, ଇଟା ଦେଖୁନ୍, ଅସ୍ପିନିର ପହେଲା କଲେକ୍ସନ। ହଁ, 6,000। 6,000 ଟଙ୍କା। ଇ ସବୁ ଡିମାଣ୍ଡ ହେ। ପୁରୁଣା ଏ ଲେକିନ୍ ବହୁତ ଚଲୁଛେ। ଆଚ୍ଛା, ପୁରୁଣା ଏ ଲେକିନ୍ ଚଲୁଛେ। ଚଲୁଛେ ବହୁତ। ଦେଖୁନ୍। ଇଟା ଦେଖ। ହଁ। 15 ଦିନ ବାଦ ଆଇଲା। 15 ଦିନ ବାଦ, ଆରେ ବାପ ରେ ବାପ, ଇତାର ଧଡ଼ିଟା ଆପଣମାନେ ଦେଖୁନ୍, କେତେ ଉଷାର ରହୁଛେ। ଏ ଦେଖୁନ୍, ଆଞ୍ଚଲ। ଆଞ୍ଚଲ ବି ଦେଖୁନ୍। ଆଞ୍ଚଲ ସେଟା କାଣା ମିଡିଲରେ ଷ୍ଟାର ସପ୍ଟା ରହୁଛେ ନାଇଁ କି? ଷ୍ଟାର ସପ୍ଟା ରହୁଛେ। ଆଚ୍ଛା, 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 ଆଚ୍ଛା। ଗୁଟେ ବଢ଼ିଆ କାମ ଦିଆ ହେଇଛେ। ଦେଖୁନ୍, ଧଡ଼ିଟା। ଆଚ୍ଛା, ବଢ଼ିଆ ଲାଗଲା। ବ୍ଲାଉଜ ପିସ୍ ବି ଅଛି। ଏଥି ବ୍ଲାଉଜ ପିସ୍ ଆସବା? ହଁ, ଆସବା। ଆଜ୍ଞା, ମିଲନ ଶାଢ଼ୀରେ ବ୍ଲାଉଜ ପିସ୍? ହଁ। ଆଚ୍ଛା, ଏଥି ନା ତ ବ୍ଲାଉଜ ପିସ୍ ନାଇଁ କେ, ଅଛେ ଏଥି ବ୍ଲାଉଜ ପିସ୍। ଏଥି ବ୍ଲାଉଜ ପିସ୍ ଅଛେ। ଅଛେ। ବ୍ଲାଉଜ ପିସ୍ ଦେବାର ରିଜନ ଆପଣମାନେ କାଣା ବୁଝୁନ୍। ଇ ଧଡ଼ି। ଇ ଧଡ଼ି ନାଇଁ ପାଇ। ସେ ଧଡ଼ିରେ ବ୍ଲାଉଜ ପିସ୍ ମ୍ୟାଚିଂ ବାଲା ନାଇଁ ମିଲେ। ଦାମ ବି ବହୁତ କମ ଅଛେ, 6,000 ଟଙ୍କା ମାତ୍ର। 6,000 ଟଙ୍କା। ସେ ଧଡ଼ି ହିସାବେ ବୁନକର ଆଜ୍ଞା ଘରେ ଭାବି କରି ସେଥି ବ୍ଲାଉଜ ପିସ୍ ଦେଇଛନ୍। ତାର ଗୋଟେ କଲର। ଦେଖୁନ୍, ଦୁଇଟା କଲରରେ ଯୋଡ଼େ କଲର ଅଛେ ଇ ଶାଢ଼ୀ। ଆପଣଙ୍କୁ ଯେନ୍ଟା ଭଲ୍ ଲାଗୁଛେ ନେଇଯାଉନ୍। 6,000 ନାଇଁ କେଁ? ଠିକ୍, 6,000। ଏଟା ବହୁତ ଚଲୁଛେ। ଆଚ୍ଛା, ଆଚ୍ଛା। ଆରେ ବାପରେ, ଇ ବହୁତ ଦିନ ବାଦ ଦେଖାଲି ଆଜ୍ଞା ଏଇ ଶାଢ଼ୀଟା। ଦେଖୁନ୍। ନା ଆସୁଥିଲା। ନାଇଁ ଆସୁଥାଏ, ନାଇଁ କେଁ? ଦେଖୁନ୍, ପୁରା ପାଟ ଲେଖେ ଲାଗୁଛେ, ଦେଖୁନ୍। ଯେ ବି ନେବେ, ବ୍ୟବହାର କରବେ, ପୁରା ପାଟ ପିନ୍ଧଲା ଲେଖେ ଲାଗବା। ଦେଖୁନ୍। ଇଥି ବ୍ଲାଉଜ ପିସ୍ ଅଛେ। ଇଥି ବ୍ଲାଉଜ ପିସ୍ ଆସବା। ଆସବା। ଆଚ୍ଛା। ଦେଖୁନ୍, ଇଥି ବ୍ଲାଉଜ ପିସ୍ ଆସବା। ଯେନ୍ଥି ନାଇନ ଆମେ କହିଦେମୁ। ଆଚ୍ଛା। ଦେଖୁନ୍, 6500। 6500। ଦେଖୁନ୍, ଧଡ଼ି ସବଟା ପଡ଼ିଛେ, 6500 ଆପଣଙ୍କୁ ଲାଗିଯିବା। ଯୁଡ଼େ ଅଛେ। ଯୁଡ଼େ ଅଛେ, ନାଇଁ କେଁ? ଦେଖୁନ୍, ଇଥି ବ୍ଲାଉଜ ପିସ୍ ଅଛେ। ଆଜ୍ଞା ଘରେ ସବୁ ବତଉଛନ୍ କେନ୍ଥି ବ୍ଲାଉଜ ପିସ୍ ଅଛେ ଆଉ ନାଇନ। ଦେଖୁନ୍ ଇ ଶାଢ଼ୀ, ବାପରେ, ଦେଖିପାରୁଛନ୍, 3D work ରହୁଛେ। ଆଉ ଇତାର କାମକେ ପୁରା ଭଲସେ ଦେଖବାର୍ ଲାଗି ମୁଇଁ ଫୁଲ୍ କ୍ୟାପଚର କରମି। ଦେଖୁନ୍, ଆପଣମାନେ ଜାନିପାରବେ। 8.5। 8500 ଟଙ୍କା। ତ ଏନ୍ତି ଖାସ୍ ଖାସ୍ କଲେକ୍ସନ୍ ଘିନବା ଲାଗି ଆପଣମାନଙ୍କୁ ବଡ଼ ବଜାର କୁଷ୍ଟାପଡ଼ାକେ ଆସବାକେ ପଡ଼ବା, ଜୟ ଲଙ୍ଗୁର ବାବା ବସ୍ତ୍ରାଳୟକେ ଆସବାକେ ପଡ଼ବା। ଆଉ କେନ୍ସି ବସ୍ତ୍ରାଳୟକେ ନୁହେଁ କି ହ୍ୟାଣ୍ଡଲୁମ୍‌କେ ନୁହେଁ, ଜୟ ଲଙ୍ଗୁର ବାବା ବସ୍ତ୍ରାଳୟକେ ଆସବାକେ ପଡ଼ବା। ଦେଖୁନ୍ ଇ କଲେକ୍ସନ୍, ପୁରା ନୂଆ ଭେରାଇଟି ହେ। 7200। 7200 ଟଙ୍କା। ଇଥି ବ୍ଲାଉଜ ପିସ୍ ଆସବା ନାଇଁ କେଁ? ଦେଖୁନ୍, କାମ କେନ୍ତା ରହୁଛେ। ଆଚ୍ଛା, ଆଚ୍ଛା। ବହୁତ ସ୍ପେଶାଲ ସ୍ପେଶାଲ କଲେକ୍ସନ୍ ଆଜି କଭର କରା ହେବା। ଦେଖୁନ୍ ଇ ଶାଢ଼ୀ, କୋଣାର୍କ ମନ୍ଦିର ଡିଜାଇନରେ variety, tea blue and red colour କମ୍ବିନେସନରେ। ଦେଖିପାରୁଛନ୍, କାମ କେତେ ସଫା ରହୁଛେ। ଆପଣମାନେ ବେଷ୍ଟ କ୍ୱାଲିଟି ପାଇବାକେ ଚାହୁଁଛନ୍, ଆଜ୍ଞାଙ୍କର ସାଙ୍ଗେ ଡାଇରେକ୍ଟ ଯୋଗାଯୋଗ କରୁନ୍। 6300। 6300 ଟଙ୍କାରେ ଦେଖିଲେ ଇ ଶାଢ଼ୀ। ଏଥର ଦେଖୁନ୍ ଆର୍ ଗୁଟେ ଭେରାଇଟି। ଆରେ ବାପରେ, ଆରେ ବାପରେ, ଇତାର ଡିଜାଇନଟା ଗୁଟେ ବଡ଼ା ମାନେ ଇଣ୍ଟରେଷ୍ଟିଂ ଡିଜାଇନ ହେ। ହଁ। ଆପଣମାନେ ଭଲସେ ଦେଖିବେ ତ ହିଁ ଜାନିପାରବେ। ଆଞ୍ଚଲ ବି କେନ୍ତା ଅଛେ ଦେଖୁନ୍। ଦେଖୁନ୍ ଆଞ୍ଚଲ, ଇଟା ତ ବ୍ଲାଉଜ ପିସ୍ ରହୁଛେ। ହଁ, ଇଟା ବ୍ଲାଉଜ ପିସ୍। ଧଡ଼ିଟା ଦେଖୁନ୍, ସେ ଧଡ଼ି କମ୍ ହେଇଛେ। ଆର୍ ଇତାର ବଡିଟା ଦେଖୁନ୍, ପୁରା ଭଲସେ ଦେଖିବେ ଆପଣମାନେ ଜାନିପାରବେ। 6800। 6800। ମୋର୍ ହିସାବେ ଆପଣମାନେ ବିଲକୁଲ ବି ହାତ ଛଡ଼ା ନାଇଁ କରୁନ୍ ଇ କଲେକ୍ସନଟା, ପୁରା ନୂଆ ଭେରାଇଟି ହେ। ଆରେ ବାହ, ମାନେ ତାଜମହଲ ସାଙ୍ଗେ ଆଜ୍ଞା ଇଣ୍ଡିଆ ଗେଟ୍, ତାର ସାଙ୍ଗେ ଦାଣ୍ଡିଆ ଡାନ୍ସ। ଦେଖୁନ୍, କେନ୍ତା ହାଇଲାଇଟ ଲାଗି କଲର ଦିଆ ହେଇଛେ, ଦେଖୁନ୍। କଲର କେନ୍ତା ଅଛେ ଦେଖୁନ୍। ପୁରା ଆପଣମାନେ ବାପ୍ତା ପାଟ ବଲବେ, ହଁ। ହେନ୍ତା ଚମକ ରହୁଛେ। ବ୍ଲାଉଜ ପିସ୍ ବି ଅଛେ। ଦେଖୁନ୍, ବ୍ଲାଉଜ ପିସ୍ ବି ଆସୁଛେ। ମସ୍ତ ଲାଗଲା ଇ କଲେକ୍ସନଟା। ଆର୍ ଇଟା ଗୋଟେ ଦେଖୁନ୍, ଆରେ ବାହ, ଇଥି ବି ହେନ୍ତି ମନ୍ଦିର ଡିଜାଇନ ରହୁଛେ, ଲେକିନ୍ ପୁରା ଅଲଗ ରହୁଛେ। ପୁରା ଅଲଗ, ପୁରା ନୂଆ ଭେରାଇଟି। ନୂଆ ଭେରାଇଟି, ନାଇଁ କି? 6300। 6300। ଧଡ଼ି ବି ଦେଖୁନ୍, ସୂତା ଧଡ଼ି ନୁହେଁ, ପାଟ ସୂତା ଧଡ଼ି ହେ। ପାଟ ଧଡ଼ି ହେ। ପାଟ ଧଡ଼ି ହେ। ବଢ଼ିଆ। ଏ ଦେଖୁନ୍, ଇ କଲେକ୍ସନ। ଯେନ୍ଟା ଦେଖିଲେ ମନଟା ଲୁଭେଇ ଯାଉଛେ। ଦେଖୁନ୍, ଯେନ୍ଟା ଦେଖିଲେ ମନ ଲୁଭେଇ ଯାଉଛେ। ସବୁ ଏକ ସେ ଏକ ସୁନ୍ଦର ସୁନ୍ଦର କଲେକ୍ସନ ମାନେ ଦେଖୁଛନ୍ ଆଜ୍ଞା ଘରେ। ଆର୍ ଇତାର ଭ୍ୟୁ କିଛି ଏନ୍ତା ଆସୁଛେ। ଦେଖୁନ୍, 8900 ଟଙ୍କା। ଦେଖିଲେ? ଷ୍ଟାର ସପ୍ଟା। ଦେଖୁନ୍, ତ ଗଲା ବର୍ଷ ତ ଡବଲ ଧଡ଼ି ଚଲିଥିଲା। ହଁ। ଇହାଦେ ଷ୍ଟାର ସପ୍ଟା। ଇ ବର୍ଷଟା ଷ୍ଟାର ସପ୍ଟାରେ ଚଲିଛେ। ଦେଖୁନ୍, ବଢ଼ିଆ, ବଢ଼ିଆ। ଗଲା ଥର ଆଜ୍ଞା ଡବଲ ଧଡ଼ି ଆଉ ରାମା ଗ୍ରୀନ। ହଁ, ରାମା ଗ୍ରୀନ ବେଶୀ ଚଲୁଥିଲା। ବେଶୀ ଚଲିଥିଲା। ହଁ। ଇଥର ଷ୍ଟାର ସପ୍ଟା ଚଲୁଛେ ନାଇଁ କେଁ? ଚଲୁଛେ। ସବକର ଟାଇମ୍ ଆଇସି। ସବକର ଟାଇମ୍ ଆଇସି ନାଇଁ କେଁ? ଏ ଦେଖୁନ୍ କଲେକ୍ସନ। ଦେଖମା, ଇ ଶାଢ଼ୀର ପୁରା ଭଲସେ କାମ। ଆଉ ଦେଖୁନ୍। ଏଥି ବ୍ଲାଉଜ ପିସ୍ ୱାର୍କ ଅଛେ। ବ୍ଲାଉଜ ପିସ୍ ୱାର୍କ ବି ରହେବା ନାଇଁ କେଁ? ହଁ। ଦେଖୁନ୍, ଆପଣମାନେ ଗୁଟେ ଶାଢ଼ୀକେ ଶୀତଳ ଷଷ୍ଠୀ, ସାବିତ୍ରୀ ବ୍ରତ, ରଜ, ଆଉ ସବୁ ଶୁଭ ଜାଗାରେ ବ୍ୟବହାର କରିପାରବେ। 9500, ବ୍ଲାଉଜ ପିସ୍ ୱାର୍କ ଅଛେ। ବ୍ଲାଉଜ ପିସ୍ ୱାର୍କ ଥାଇ କରି 9500 ଟଙ୍କା ଆପଣମାନଙ୍କୁ ଇଟା ଲାଗିଯିବା। ଆର ଥର ଆଣିଥିଲି ଘୁଞ୍ଚୁ, ଫେର୍ ଇଥର ଆଇଛେ। ଆଚ୍ଛା, ଆଚ୍ଛା। ଆଜ୍ଞା, ଇ ଶାଢ଼ୀ ଗଲା ଥର ଲାଷ୍ଟ ପଟିଆ ଦେଖେଇଥିଲେ, ହଁ, ଇ ଶାଢ଼ୀ। ହଁ, ସାଙ୍ଗେ ସାଙ୍ଗେ ଅର୍ଡର ହେଇଗଲା। ସାଙ୍ଗେ ସାଙ୍ଗେ। ଦେଖୁନ୍ କେନ୍ତା କଲେକ୍ସନ। ଆପଣମାନେ ବାନ୍ଧରେ ବହୁତ ସାରା ଡିଜାଇନ ଦେଖିଥିବେ, ଲେକିନ୍ ଏନ୍ତା ବାନ୍ଧ ଡିଜାଇନ କେନ୍ସି ଶାଢ଼ୀରେ ଦେଖି ନାଇଁ ଥିବେ। ହଁ। ଦେଖୁନ୍, ଗୁଞ୍ଚି ମୂଷା ରହୁଛେ। ଗୁଞ୍ଚି ମୂଷା ପୁରା। ଇଟା ଗୁଟେ ଫାର୍ଷ୍ଟ ଟାଇମ୍ ନୂଆ ଡିଜାଇନଟେ ଦିଆ ହେଲା। ଆର ଥର ଦେଖିଥିଲି, ହଁ। ଲେକିନ୍ ବହୁତ ପସନ୍ଦ କରିଥିଲେ। ଇ ଶାଢ଼ୀ କେତେଟା ପାଇଛନ୍ ଆଜ୍ଞା? ଇ ଗୁଟେ ପିସ୍ ଅଛି। ଆଚ୍ଛା, ଆଚ୍ଛା, ଗୁଟେ ହିଁ ପାଇଛନ୍? ହଁ, ଗୁଟେ ଅଛି। 9000? ହଁ। ଆଚ୍ଛା, 9000। ଠିକ୍। ଆର୍ ଗୁଟେ ଇ ଶାଢ଼ୀ ଦେଖୁନ୍। ଷ୍ଟାର ସପ୍ଟା। ଷ୍ଟାର ସପ୍ଟାରେ ନାଇଁ କେଁ? ଆରେ ଦେଖୁନ୍, ପୁରା ଡିଜାଇନର କଲେକ୍ସନ ଦେଖୁନ୍, ପୁରା ଡିଜାଇନର କଲେକ୍ସନ, ପୁରା ସାଧା ସିମ୍ପଲ ଜେଣ୍ଟଲ ଅଛେ, ବାକି ଦେଖବାକେ ପୁରା ପୁରି ହେଭି। ଦେଖୁନ୍, ପୁରା ହେଭି। ବ୍ଲାଉଜ ପିସ୍ ବି ରହୁଛେ। ବଢ଼ିଆ, ବଢ଼ିଆ। ତ ଦେଖୁନ୍, ଆପଣମାନେ ନେବେ, ଟେଲର ବାଲାକୁ ବ୍ଲାଉଜ ପିସ୍ ସିଲାବା ଲାଗି ଦେବେ, ଟାଇମ୍ ଲାଗବା। 10,200। ଏଛନୁ ନେଇ ଯାଉନ୍, ଇଟା 10,200 ଲାଗବା। ଟେଲରକୁ ଦେଲେ ସେମାନେ ସିଲେଇ ବି ପାରବେ, ଆପଣମାନେ ବ୍ୟବହାର ବି କରିପାରବେ। ଇହାଦେ ତାର ମାନେ ସାଙ୍ଗେ ସାଙ୍ଗେ କଲା ଆଉ 10-12 ଦିନ ଅଛି। ଟେଲର ବାଲେକର ଇହାଦେ ଉସ୍ତାର ନାଇନ। ଉସ୍ତାର ନାଇନ। ଦେଖୁନ୍ କଲେକ୍ସନ। ଇଥି ବି ଦେଖୁନ୍, ଦୁଇ ଧାଡ଼ି ଷ୍ଟାର ସପ୍ଟା ପଡ଼ିଛେ। ଆଉ ପାଟ ସୂତା ଧଡ଼ି, ପାଟ ଧଡ଼ି। ପାଟ ଧଡ଼ି। ଆଞ୍ଚଲ, ୱାଓ। ଗ୍ରେଟ୍ କଲେକ୍ସନ ଦେଖୁନ୍। ଆର୍ ଇତାର ବଡି ଆପଣମାନେ ଦେଖବେ ତ ଖୁସ୍ ହେଇଯିବେ। ଆରେ ଦେଖୁନ୍, ବ୍ଲାଉଜ ପିସ୍ ବି ଆସୁଛେ। 9000 ଟଙ୍କା। 9000। ଠିକ୍, ପୁରା 9000 ଆପଣଙ୍କୁ ଲାଗ୍ବା। ବଢ଼ିଆ, ବଢ଼ିଆ। ଆଚ୍ଛା ଆଜ୍ଞା, ଏବେ ତ କେତେ ଲୋକ୍ ଅନଲାଇନ୍ ଥି ପାଇ ପାରବେ, କେତେ ଲୋକ୍ ନାଇଁ ବି ପାଇ ପାରବେ। ହଁ। ମୋର୍ ଆଡ଼ୁ ପଦେ ପଚରାମି ବୋଲୁଛେଁ। ହଁ ଆଜ୍ଞା। ଆପଣ ଯେନ୍ ମାନେ ଇନଷ୍ଟାଣ୍ଟ ପାଇବାକେ ଚାହେବେ, ତାହାକୁ ବସ୍‌ରେ ଯୋଗେଇ ପାରବେ, ଏନ୍ତା ସୁବିଧା ହଉଛେ ଆପଣଙ୍କର? ହଁ, ବସ୍‌ରେ ବି ସୁବିଧା ଅଛି। ହଉଛେ? ହଁ। ଆଚ୍ଛା, ଆଚ୍ଛା। କେନ୍ କେନ୍ ଏରିଆକେ ପଠେଇ ପାରୁଛନ୍? ସବୁ ଜାଗା, ଯେନ୍ ଜାଗା କହିବେ, ତାଙ୍କ ବସ୍ ଆମର ସେ ଜାଗାକେ ଯିବାର କଥା। ଯିବାର କଥା। ଯାଉଥିବା। ଆଚ୍ଛା, ଆଚ୍ଛା। ବସ୍‌ରେ ପଠାବାର ଲାଗି ଏନ୍ତା କିଛି ଟାଇମିଂ ଆପଣ ଫିକ୍ସ କରିଛନ୍? ଫିକ୍ସ ନାଇଁ ନା, ଆମର ସୁବିଧା ହିସାବେ ଦିନେ ଅଧେ ତାର ମାନେ ଲେଟ୍ ହେଇପାରେ। ଆଚ୍ଛା। ବସ୍‌ରେ ସୁବିଧା ଅଛି। ସୁବିଧା ଅଛି। ଅଛି। ହଁ, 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 ଠିକ୍। ବଢ଼ିଆ ଜିନିଷଟେ ବତାଲେ। ତ ଆପଣମାନେ ଅନଲାଇନ୍ ସାଙ୍ଗେ ସାଙ୍ଗେ ବସ୍‌ରେ ବି ହଁ, ଇହାଦେ କେତେ ବ୍ଲାଉଜ ସିଲେବାର ଲାଗି କହିବେ ନା। ଦେଖୁନ୍, ତ ସବୁଆଡ଼ୁ ଇଟା ପ୍ରେସର ପଡୁଛେ, ସାବିତ୍ରୀ ଉଆଁସ ଲାଗି ବି, ଆଉ ଟେଲର ଆଜ୍ଞାକର ସିଲାବାର ଲାଗି ବି। 9500। 9500 ଟଙ୍କା। ଦେଖୁନ୍ କେନ୍ତା କାମ ରହୁଛେ। ବାପରେ, ସମ୍ବଲପୁରୀ ବେଲେ ଗୁଟେ ଖତରନାକ କଲେକ୍ସନଟେ ଦେଖେଇଛନ୍। ଆର୍ ଇ ଶାଢ଼ୀ ଦେଖୁନ୍। ଷ୍ଟାର ସପ୍ଟା। ଇଟା କାଣା ଆଜ୍ଞା ଇଟା? ଇଟା ତ ସାନ ମିଲନ ହେ। ଆଚ୍ଛା, ଆଚ୍ଛା, ଆଚ୍ଛା। ସେଟା ବି ଗୁଟେ ଟାଇପର ମିଲନ ହେ, ନାଇଁ କେଁ? ବାନ୍ଧ ଟାଇପର। ଆଚ୍ଛା, ବାନ୍ଧ ଟାଇପର। ଦେଖୁନ୍, ଆଞ୍ଚଲଟା ଦେଖିଲେ ପୁରାପୁରି ଆପଣମାନେ ବାପ୍ତା ପାଟ ବଲବେ, ଚମକ ହେନ୍ତା ରହୁଛେ ଦେଖୁନ୍। ତାର ମାନେ ତାର ବହୁତ ଡିମାଣ୍ଡ। ବୁଝିଲେ? ତାର ଅଫିସ ପତର, ତାର ମାନେ ଅଫିସିଆଲ ଲୋକ ବି ପିନ୍ଧି ପାରବା। ଆଚ୍ଛା, ଆଚ୍ଛା, ଆଚ୍ଛା। ଯେନ୍ ମାନେ ଅଫିସ କାମ କରୁଛନ୍, ତାଙ୍କର ଲାଗି ଠିକ୍ ରହେବା, ନାଇଁ କେଁ? ଠିକ୍ ରହେବା, ଏନ୍ତା ବି ବହୁତ ଚଲସି। ଚଲସି। ଛଅ ପିସ୍ ଥିଲା। ଛଅ ପିସ୍ ଥିଲା। ଗୁଟେ ଡିଜାଇନ। ଗୁଟେ ଡିଜାଇନ। ହଁ, ଗୁଟେ ଅଛି ଏଟା। ଆଚ୍ଛା, ହେଟା ଗୁଟେ ହିଁ ଅଛେ। ଦେଖୁନ୍, ଇ କଲେକ୍ସନ ଆପଣମାନଙ୍କୁ ପୁରା ଭଲସେ ଦେଖାବାକେ ଫୁଲ୍ ଚେଷ୍ଟା କରମି। ଦେଖୁନ୍, ବ୍ଲାକ୍ ରେଡ୍ କମ୍ବିନେସନରେ ଅଛେ। ଆଉ ଆପଣମାନେ ଜାନିଛନ୍ ସମ୍ବଲପୁରୀ ବ୍ଲାକ୍ ରେଡ୍‌ରେ କେତେ ସୁନ୍ଦର ଲାଗ୍ସି। 10,500। 10,500। କେନ୍ତା ଅଛେ ଦେଖୁନ୍। ଦେଖୁନ୍ କଲେକ୍ସନ। ସହଜେ ନାଇଁ ମିଲେ ଆପଣଙ୍କୁ ଇ କଲେକ୍ସନ, ମାନେ ଏତ୍କିରି ଡିମାଣ୍ଡିଂ କଲେକ୍ସନ ହେ କି ଇଟା ଆଜ୍ଞା ଘରେ ପୁରେ ବି ନାଇଁ ପାରବାର ସମସ୍ତଙ୍କୁ। ଯୁଡ଼େ କଲର ଅଛି। ଯୁଡ଼େ କଲର। ଆଚ୍ଛା, ଇଟା ବ୍ଲାକ୍ ରେଡ୍‌ରେ ଗୁଟେ ଅଛେ, ଆଉ ଗୁଟେ ଇଟା ଦେଖୁନ୍ ମେରୁନ୍ ରେଡ୍‌ରେ ଅଛେ। 10,500 ଆଜ୍ଞା। ମୋର୍ ହିସାବେ ବେଶୀ ସୁନ୍ଦର ମତେ ଲାଗଲା ଇ ବ୍ଲାକ୍ ରେଡ୍‌ଟା। ବ୍ଲାକ୍‌ଟା ବେଶୀ ଚଲୁଛେ। ଆଉ ଦେଖୁନ୍ ଇ ଶାଢ଼ୀଟା ପୁରା ମିଲନ ଉପରେ ଯଦି ଆପଣମାନଙ୍କୁ ଦରକାର, ତ ଇ ଶାଢ଼ୀଟା ସବୁଠାନୁ ବେଷ୍ଟ ଅଛେ। ଆଜ୍ଞା, ମିଲନ ଶାଢ଼ୀରେ ବ୍ଲାଉଜ ପିସ୍। ହଁ। ମହା ମୁସ୍କିଲ କଥା ହେ। କିଏ କହେସନ୍ ମିଲନ ଶାଢ଼ୀରେ ବ୍ଲାଉଜ ପିସ୍ ନାଇଁ ଆସେ, କିଏ କହେସନ୍ ମିଲନ ଶାଢ଼ୀରେ ବ୍ଲାଉଜ ପିସ୍ ଆସୁଛେ। ଦେଖୁନ୍, ମିଲନ ଶାଢ଼ୀରେ ବ୍ଲାଉଜ ପିସ୍। 11.5। 11,500 ଟଙ୍କା। ବଢ଼ିଆ, 11,500 ରହେବା। ଆଜ୍ଞା, ଯେନ୍ ମାନେ ଏତ୍କି ଏତ୍କି ଦାମ ଦେଇକି ଶାଢ଼ୀ ନେବେ, ତାଙ୍କର ଲାଗି କିଛି ଛାଡ଼ ହେବା କି ପୁରା ଫାଇନାଲ ରେଟ୍ ହେ? ଫାଇନାଲ ରେଟ୍ ଆଜ୍ଞା। ଫାଇନାଲ ରେଟ୍, ନାଇଁ କେଁ? ଠିକ୍। ଆମେ ଗୁଟେ ନେଲେ ବି ଦଉଛୁ ନା। ଗୁଟେ ନେଲେ ବି ଦଉଛନ୍। ହଁ। ଦେଖୁନ୍ କଲେକ୍ସନ, ଫୁଲ୍ ମିଲନ କଲେକ୍ସନ ଦେଖୁନ୍। ହଁ, ଇତାର ୱାର୍କ ଦେଖିଦେମା। ଏ ଦେଖୁନ୍, ଫୁଲ୍ ମିଲନ ଶାଢ଼ୀରେ ବ୍ଲାଉଜ ପିସ୍ ଆସୁଛି। ଏଇଟା ବି 11.5। 11,500। ଦେଖୁନ୍। ସବୁ କ୍ୱାଲିଟି ହେ, ଦୁକାନେ ଖାଲି ବୁଝବେ, ତାପରେ ଆମକୁ କହବେ। ଆଚ୍ଛା, ପହିଲା ଦୁକାନେ ବୁଝବେ, ହଁ। ତାର ବାଦେ ଇନକେ ଆସବେ। ହଁ। ଦେଖୁନ୍, ଛୋଟ ଛୋଟ କୁଠାର କାମ ବି କେତେ ସଫା ରହୁଛେ। ଦେଖିଲେ ତ ପହିଲା 13,000। ଇଏ ବାବୁ, 13,000। ଦେଖୁନ୍, ଆପଣମାନେ ଇ ଶାଢ଼ୀ ନଉଛନ୍ ତ ଆରାମ ସେ ଘରେ ୱାଶ ବି କରି ପାରବେ। ଆଉ ମାନେ ପାଟ ଲେଖେ ଯତନ ବି କରବାକେ ନାଇଁ ପଡ଼େ। ହଁ। ଆଉ ପିନ୍ଧବାକେ ଦେଖବାକେ ପୁରା ପାଟ ଲେଖେ ବି ଲାଗବା। ଦେଖୁନ୍। ଆପଣ ପାଟଟା ଯେମିତି ଡ୍ରାଇ ୱାଶ ଲାଗବା, ଏଥି ଡ୍ରାଇ ୱାଶ। କେତନି କେତେ ଯତନ ଅଛେ ସେଠି। ଇଟା ବ୍ଲାଉଜ ପିସ୍ ବି ଅଛି। 13,000 ନାଇଁ କେଁ? ବ୍ଲାଉଜ ପିସ୍ ଥାଇ କରି 13,000। ଦେଖୁନ୍ ଇ ଶାଢ଼ୀଟା, ଖାସ୍ କରି ଇତାର କଲର ଦେଖୁନ୍, ଆର୍ ତଲେ ଯେନ୍ ସପ୍ଟା ପଡ଼ିଛେ, ବିଚିତ୍ରାପୁରୀ ଟାଇପର। ବିଚିତ୍ରାପୁରୀ ଟାଇପର ନାଇଁ କେଁ? ଲେକିନ୍ କେନ୍ତା ଅଛେ ଡିଜାଇନ। କାମ ଦେଖୁନ୍। କାମ ଦେଖୁନ୍। ବିଚିତ୍ରାପୁରୀ ବି ଶର୍ମି ଯିବା, ହଁ। ଦେଖୁନ୍ ଯେନ୍ତା ଡିଜାଇନ ହେଇଛେ। ପୁରା ନୂଆ ଅଛି, ନୂଆ। ପୁରା ନୂଆ ଭେରାଇଟି ହେ। ଦେଖୁନ୍ ଧଡ଼ି, ଆଉ ପୁରା ଇଟା କାମ ଦେଖି ପାରୁଛନ୍ କେନ୍ତା ରହୁଛେ। ଟିକେ ଜବର ମହଙ୍ଗା ରହେବା ବୋଧେ ଆଜ୍ଞା ଇଟା? ନାଇଁ, 7800। 7800। ଇହାଦେ ଟିକେ ଆମେ କମ୍ ରଖାବ। କମ୍ ଦାମର। ଚଲୋ ଠିକ୍ ହେ। ତ ଇହାଦେ ଆମେ କିଛି କମ୍ ଦାମର କଲେକ୍ସନ ବି କଭର କର୍ମା। ଆର୍ ଦେଖୁନ୍, କମ୍ ତ ପଡ଼ବା ଲେଖେ ତ ନାଇଁ ଲାଗବାର ଆଜ୍ଞା, କାମ ଯେତ୍କି ହେଇଛେ। 5000 ଟଙ୍କା ନାଇଁ? ଠିକ୍, ମିଡ଼ିୟମ ରେଞ୍ଜ କଲେକ୍ସନ ହେ। ଦେଖୁନ୍, କାମ ବହୁତ ସାରା ରହୁଛେ। ଆର୍ ଦେଖୁନ୍, 5000 ଆପଣଙ୍କୁ ଲାଗବା। କାମ ବହୁତ ରହୁଛେ। ଆଚ୍ଛା, ଇଟା ଗୋଟେ ଦେଖୁନ୍। ଇତାର ବି, ଇଟା ଗୋଟେ, ଇଟା ସମ୍ବଲପୁରୀ ଆଜ୍ଞା? ହଁ, ସମ୍ବଲପୁରୀ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍। ବହୁତ ରେଟ୍ ଚଲୁଛେ। ଦେଖୁନ୍, ପୁରା ସମ୍ବଲପୁରୀ ହେ। ମସ୍ତ ଲାଗଲା ଇ କଲେକ୍ସନ ବି। ଇଟା ଯୁଡ଼େ କଲର ଅଛେ। ଯୁଡ଼େ କଲର। ହେଇ ରେଟ୍ ଅଛେ, 5200 ଯେନ୍ଟା। ଆଚ୍ଛା, ଆଚ୍ଛା, 5200ରେ ଦୁଇଟା କଲର ବାହାରୁଛେ। ହଁ। ଠିକ୍। ଆର୍ ଇଟା ଦେଖୁନ୍, ଆର୍ ଇଟା ଧଡ଼ିଟା ଆପଣମାନେ ଭଲସେ ଦେଖବେ। ଆଉ ସେ ବଡିର ଡିଜାଇନ ଦେଖୁନ୍, ଆମକସି ଡିଜାଇନ ପଡୁଛେ, କଲସ ଡିଜାଇନ ପଡୁଛେ, ହାତୀ ଡିଜାଇନ ପଡୁଛେ। ଇଟା ଆଇଲେ କି ସରି ଯାଉଛେ। ଆଇଲେ କି ସରି ଯାଉଛେ। ଦେଖୁନ୍ କେନ୍ତା ଦିଶୁଛେ। 5200। ମାତ୍ର 5200 ଟଙ୍କାରେ ଆପଣମାନେ ପାଇଯିବେ। ଯୁଡ଼େ କଲର ଅଛେ। ଯୁଡ଼େ କଲର। ଦେଖୁନ୍, ଆପଣମାନଙ୍କୁ କେନ୍ କଲର୍ ଭଲ୍ ଲାଗୁଛେ, ଜଲଦି ଜଲଦି ଡିସାଇଡ୍ କରୁନ୍। ଦୁଇଟା କଲର୍ ଅଛେ। ଆଉ ଇ ଶାଢ଼ୀ ଦେଖୁନ୍, ଇଟା ଯେନ୍ ଆପଣମାନେ ଶାଢ଼ୀ ଦେଖୁଛନ୍ ଇହାଦେ, ସେ ଶାଢ଼ୀ ବି ଦୁଇ ପିସ୍ ଅଛେ। କୋଣାର୍କ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍। 4800, ଏଟା ବି ହେଇଯାବ। ଆଚ୍ଛା, 4800। ଦେଖଲେ, ଏ ଦେଖୁନ୍, ଡବଲ ପିସ୍। ଆଉ ଦେଖମା ନେକ୍ସଟ କଲେକ୍ସନ। ପୁରା ପାଟ ବୋଲବେ ଆପଣମାନେ, ଇ ଶାଢ଼ୀ ଏନ୍ତା ଏ, ଦେଖୁନ୍। ଏତ୍କିରି ଡିମାଣ୍ଡ, ଏତ୍କିରି ଚାହିଦା, ବାପ ରେ ବାପ। ଦେଖୁନ୍, ପୁରୁଣା ଭେରାଇଟି ଏ। ଏଥି ବ୍ଲାଉଜ ପିସ୍ ବି ଅଛେ ଆଜ୍ଞା। ବ୍ଲାଉଜ ପିସ୍ ବି ଅଛି। ହଁ, ମାତ୍ର 4000। ଦେଖୁନ୍, ମାତ୍ର 4000 ଟଙ୍କା। ଇଟା ଦେଖୁନ୍, ଏଭର କେଭର କଲେକ୍ସନ ନୁହେଁ, ଇଟା ବହୁତ ପୁରୁଣା କଲେକ୍ସନ। ପୁରୁଣା ଡିଜାଇନ ଲେକିନ୍ ଚଲସି। ଚଲସି। ଏ ଦେଖୁନ୍, ଦୁଇଟା କଲରରେ ବର୍ତ୍ତମାନ ଷ୍ଟକ୍ ଅଛେ। ନେକ୍ସଟ କାଣା ବାହାରିବା ଆଜ୍ଞା? ଏ ଦେଖୁନ୍, ଇ କଲେକ୍ସନ। ଆଚ୍ଛା, ତ ଇତାର ଆମେ ସଠିକ୍ ଦାମଟା ଜାନମା। 5200। 5200। ଆଚ୍ଛା। ଏଥି ବ୍ଲାଉଜ ପିସ୍ ଅଛେ, ଦେଖୁନ୍। ଦେଖୁନ୍, ଏଥି ବ୍ଲାଉଜ ପିସ୍ ଅଛେ, ପୁରା 80 ସିଏମ୍ ବାହାରିବା। ହଁ, ଇତାର ବଡି ସାଇଡ୍ ଦେଖୁନ୍। ୟାରେ ବାହ, ବଢ଼ିଆ ଲାଗଲା। ବଢ଼ିଆ ନୂଆ କଲେକ୍ସନ। ନୂଆ କଲେକ୍ସନ। ଇ ଶାଢ଼ୀଟା ରାମା ଗ୍ରୀନରେ ବି ଆସୁଛେ। ଆର୍ ଇ ଶାଢ଼ୀ ଦେଖୁନ୍, ଧଡ଼ିଟା ଆପଣମାନେ ପହିଲା ଦେଖୁନ୍, କାମ କେନ୍ତା ରହୁଛେ, ଆପଣମାନେ ଜାନି ପାରବେ, ପାଖୁ ଦେଖଉଛେ ମୁଇଁ। ଦେଖୁନ୍, ଇ ଶାଢ଼ୀ ବି ବହୁତ ସାରା କଲରରେ ଆଏସି। ଆଜ୍ଞା, ଇତାର ଆଉ କିଛି କଲର ରଖିଛନ୍? ନାଇଁ, ଇତାର କଲର ନାଇଁ। ଇ ଗୁଟେ ହିଁ ରଖିଛନ୍? ରେଡ୍ କଲର ବି ଅଛି। ହଁ, ହଁ। ଷ୍ଟକ୍ ନାଇଁ। ହଁ, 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 ଠିକ୍। ଆର୍ ଦେଖମା କେନ୍ତା କେନ୍ତା କଲେକ୍ସନ ମାନେ ଆସୁଛେ। ଇ ଶାଢ଼ୀ ଦେଖୁନ୍, ଆପଣମାନଙ୍କୁ ଟିକେ ଫୁଲ୍ ଜୁମ୍ ହିସାବେ ଦେଖଉଛେଁ। ଇଟା କେତେ କହୁଛନ୍ ଆଜ୍ଞା, ଏଇ ଯେନ୍ ଦେଖାଲେ? 4500। ମାତ୍ର? ଆରେ, ସେ ଧଡ଼ି ଇଟା ଦେଖୁନ୍ କେନ୍ତା ଅଛେ। ପାଟ ଧଡ଼ି। ଇଟା ପାଟ ଧଡ଼ି। ହଁ। ଆଚ୍ଛା, ଦେଖୁନ୍। ଏକା ଡିଜାଇନ। ଇଟା ଏକା ଡିଜାଇନ, ଇଟା ସୂତା ଧଡ଼ି ବାଲା ହେ। ହଁ, କିଏ ସୂତା ଧଡ଼ି ପସନ୍ଦ କରସି, କିଏ ପାଟ ଧଡ଼ି। କିଏ ପାଟ ଧଡ଼ି ପସନ୍ଦ କରସନ୍। ଦେଖୁନ୍, ଇଟା ପାଟ ଧଡ଼ି। ଗୁଟେ। ଗୁଟେ। କେତେ କହିଲେ ଆଜ୍ଞା, ପାସି ନେଲେ? 4500। 4500 ନାଇଁ କେଁ? ଠିକ୍, ଠିକ୍, ଠିକ୍। ତାରପରେ ଦେଖୁନ୍, ଇ କଲେକ୍ସନ। ଆରେ ବାହ। ମାତ୍ର 4500। 4500। ଦେଖୁନ୍, ମାନେ ବାଟେ ଚମକୁଥିବା, ହାଇଲାଇଟ ହଉଥିବା, ହେନ୍ତା କାମ ଦିଆ ହେଇଛେ। ଦେଖୁନ୍, ଗୁଟେ ଗୁଟେ ଡିଜାଇନରେ କଲର ଭରା ହେଇଛେ। ହଁ, ବ୍ଲାଉଜ ପିସ୍ ବି ଅଛି। ବ୍ଲାଉଜ ପିସ୍ ବି ଅଛେ। ଅଛି। ଆଚ୍ଛା, ବ୍ଲାଉଜ ପିସ୍ ଇଥି ମିଲିଯିବା ଆମକୁ। ବ୍ଲାଉଜ ପିସ୍ ଥାଇକରି 4500। ବ୍ଲାଉଜ ପିସ୍ ଥାଇକରି 4500 ଟଙ୍କା। ଦେଖଲେ? 4800। ଆଦେ, ଦେଖୁନ୍, 4800 ଟଙ୍କା। ଇଥି ବ୍ଲାଉଜ ପିସ୍ ଆସବା। ବଢ଼ିଆ। ତ ଆପଣମାନଙ୍କୁ ଯେନ୍ ଶାଢ଼ୀର ଫୁଲ୍ ଫଟୋ ଦରକାର ଅଛେ, ସେ ତାର ସ୍କ୍ରିନଶଟ ନେବେ, ସେଥି ଗୁଟେ ଟିକ୍ ମାରି ନେବେ, ଆର୍ ଆଜ୍ଞା ଘରକୁ ଫଟୋଟା ପଠେଇଦେବେ, ସେ ତାର ଫୁଲ୍ ଫଟୋ ପାଇଯିବେ। ଦେଖୁନ୍, ଇଟା ପରଭା ଶାଢ଼ୀ, ନୀଲିରେ ଲାଲ। 4800। 4800 ଟଙ୍କା। ଏ ସବୁ ବହୁତ ଚଲছে ଆଜ୍ଞା। ସବେ ତ 10,000, 11,000 ଦେଇକରି ପରଚେଜ କରି ନାଇଁ ପାରନ୍। ବୁଝଲେ? ଦେଖୁନ୍, ପୁରା ମହାନ ଡିମାଣ୍ଡିଂ କଲେକ୍ସନ। ଇତାର ସେଲ୍ ବହୁତ ରହୁଛେ। ଆର୍ ଇ ଶାଢ଼ୀ ଦେଖୁନ୍, କେନ୍ତା କାମ ହେଇଛେ। ଏଟା ବି ବହୁତ ଚଲଛି। ଆଉ ଅଛେ ଏଟା ବି। ଅଛେ ବି। ଦେଖୁନ୍, ଆପଣମାନେ ଚାହେବେ ତ ଆଜ୍ଞା କୋନୁ ବାଏ କରି ପାରବେ, ଅନଲାଇନ୍ ଅଫଲାଇନ୍ ଦୁହି ସୁବିଧାରେ। ଦେଖୁନ୍, ଭେରାଇଟି ଦେଖି ପାରୁଛନ୍, 5800 ଟଙ୍କା। ୱାଓ, ନେବାର ଅଛେ ଆପଣମାନେ ଜଲଦି ଜଲଦି ନେଇଯାଉନ୍, 5800 ଆପଣମାନଙ୍କୁ ଲାଗିଯିବା। ଆର୍ ଇଟା ଦେଖୁନ୍, କେନ୍ତା କାମ ରହୁଛେ। ପେରେ ପେରେ। ପେରେ ପେରେ, ନାଇଁ କେଁ? 4800 ମାତ୍ର। 4800। ଦେଖୁନ୍, କେତେ ସୁନ୍ଦର ଡିଜାଇନ ରହୁଛେ। ଏଇଟା ବ୍ଲାଉଜ ପିସ୍ ବି ଅଛି। ଆଚ୍ଛା, ଏଥି ବ୍ଲାଉଜ ପିସ୍ ଆସବା? ଅଛି, ଅଛି। ଦେଖୁନ୍, ଏଥି ବ୍ଲାଉଜ ପିସ୍ ଆସି ଯିବା। ଏଥର ଆମେ ଟିକେ କମ୍ ଦାମରେ କଲେକ୍ସନ ଦେଖମା। ବମକି। ହଁ। ଆଚ୍ଛା, ଇଟା ଆଜ୍ଞା ବ୍ଲାଉଜ ପିସ୍ ବାଲା କି? ହଁ, ବ୍ଲାଉଜ ପିସ୍ ବାଲା। ହେଇ ଦାମ ଅଛି 3200। 3200। ଦେଖୁନ୍, ବମକି ଶାଢ଼ୀ, ଇ ଶାଢ଼ୀ ଆପଣମାନେ ବ୍ୟବହାର କରୁଛନ୍, ଲମ୍ ଉଷାର ଆଉ ମାନେ କଲର ଲାଗି ବିଲକୁଲ ବି ଟେନସନ୍ ନାଇଁନ, ପୁରା ପରଫେକ୍ଟ ବାହାରିବା। ଦେଖୁନ୍, ଦୁଇ ପିସ୍ ଅଛେ। ଆର୍ ଇ ଶାଢ଼ୀ ଦେଖୁନ୍। ଥାନ ଅଛେ, କେନ୍ତା ଅଛେ, ଥାନ କଲେକ୍ସନ ଦେଖୁନ୍। ଇଟା ତ ସେ କାଁ ବୋଲସନ୍ ଯେ ପୁରା ବଡ଼ ବଡ଼ ଶାଢ଼ୀ ଲେଖେଁ ପୁରା ଲାଗୁଛେ ଦେଖୁନ୍। ଆରେ ବାହ, କାମ ଦେଖୁନ୍। ଇନେ ମନ୍ଦିର ରହୁଛେ। 3600 ଖାଲି। 3600। ଦେଖୁନ୍, ଡବଲ ନର୍ତ୍ତକୀ ଦୀପ ଧରିକିରି ଅଛନ୍। 3600। ବଢ଼ିଆ। ଆର୍ ଇ ଶାଢ଼ୀ ଦେଖୁନ୍, ରାମା ଗ୍ରୀନରେ କେତେ ସୁନ୍ଦର ହେଇଛେ। 4000। 4000 ଟଙ୍କା। ବଢ଼ିଆ, ବଢ଼ିଆ, ବଢ଼ିଆ। ଏକ ନମ୍ବର, ଏକ ନମ୍ବର କଲେକ୍ସନ। 3700। 3700। ଠିକ୍। ଦେଖୁନ୍, 3700 ପଡ଼ବା। ଆରେ ବାହ, ମସ୍ତ ଲାଗଲା, ସପ୍ଟା ଆଁଚଲ। ଆଉ ଦେଖୁନ୍, ସପ୍ଟା ବଡି। ଇଟା ଆଜ୍ଞା ଥାନ ଶାଢ଼ୀ ନାଇଁ? ଥାନ, 3700। 3700 ଟଙ୍କା। ଆଦେ ଦେଖୁନ୍, ଡବଲ ପିସ୍ କହେବେ, ଡବଲ ପିସ୍ ସାଙ୍ଗେ ସାଙ୍ଗ ପାଇଯିବେ, ଷ୍ଟକ୍ ଅଛେ। ଆଜ୍ଞା, ଆମକୁ ତାର ମାନେ କମ୍ ଦାମରେ କହିଲେ କମ୍ ଦାମରେ ବି ଅଛି। ଆଚ୍ଛା, କମ୍ ଦାମ ବେଲେ ଆଜ୍ଞା କେତେ କମ୍ ଦାମ? 2900। 2900। ହଁ, ଏନ୍ତା ଆମର 500 ନୁ ଷ୍ଟାର୍ଟ ହେ। 500 ନୁ ଷ୍ଟାର୍ଟ ନାଇଁ? ଏନ୍ତା ଦୁଇ ଚାରିଟା ଦେଖେଇ ଦଉଛେ। ହଁ, ହଁ। ଦେଖୁନ୍, 2900। ମାତ୍ର 2900 ଆପଣମାନଙ୍କୁ ଲାଗବା। ପୁରା ନୂଆ ଡିଜାଇନ ନାଇଁ କି? ପୁରା ନୂଆ ଡିଜାଇନ। ଆଚ୍ଛା, ଦେଖୁନ୍, ପୁରା ଲାଇଟ୍ କଲର୍ ଭେରାଇଟି। ହଁ, ଦେଖୁନ୍, ପୁରା ଲାଇଟ୍ କଲର୍ ଭେରାଇଟି। ଏମିତି ବହୁତ ଅଛି। ହଁ। ଏଟା ଡବଲ ଧଡ଼ି କହିବେ ବି ଅଛି। ଆଚ୍ଛା, ଏ ଦେଖୁନ୍, ଡବଲ ଧଡ଼ି। ଡବଲ ଧଡ଼ିରେ ଯଦି ଆପଣମାନଙ୍କୁ ଦରକାର, ଡବଲ ଧଡ଼ିରେ ବି ମିଳିଯିବା। ଏଟା ବହୁତ ଅଛି, 600-700 ପିସ୍ ଅଛି। 600-700 ପିସ୍, ବାପ ରେ ବାପ। ଇତାର କାମ ଦେଖିଦେମା। ଡବଲ ଧଡ଼ିର। ଡବଲ ଧଡ଼ିର। ଆଚ୍ଛା, ଦେଖୁନ୍, ଆପଣଙ୍କୁ କେନ୍ତା କାମ ମିଲବା, ଆପଣମାନେ ଭଲସେ ଦେଖିବେ, ଆପଣମାନେ ଜାନିପାରବେ। ଆଚ୍ଛା, ଡବଲ ଧଡ଼ିରେ ଫେର୍ ନର୍ତ୍ତକୀ କାମ ରହୁଛେ ନି କେଁ? ଆଚ୍ଛା, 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 ଦେଖୁନ୍। 6500। 6500 ଟଙ୍କା। ଦେଖୁନ୍, ଶାଢ଼ୀ କେନ୍ତା ରହୁଛେ। ହେ ଦେଖୁନ୍, ପୁରା ଫାଇନ୍ ଫାଇନ୍ କଲେକ୍ସନ୍। ଆପଣମାନେ ଆସବେ, କ୍ୱାଲିଟି ଚେକ୍ କରିକି ନେବେ। ହେ ଦେଖୁନ୍, ଦୁଇ ପିସ୍ ରହୁଛେ। ଆର୍ ଇ ଶାଢ଼ୀ ଦେଖୁନ୍, ଆରେ ବାପରେ, ପୁରା ପାଟ ବୋଲବେ ଆପଣମାନେ। ଶାଢ଼ୀର ଚମକ ଆଉ କାମ ଦେଖୁନ୍ କେନ୍ତା ରହୁଛେ। ଖାସ୍ କରି ରେକମେଣ୍ଡ କରମି ନୂଆ ଭୁଆସିନ ମାନଙ୍କର ଲାଗି। ଦେଖୁନ୍ କଲେକ୍ସନ୍, ଆରେ ବାହ, ଜବରଦସ୍ତ କଲେକ୍ସନ୍। 7000 ଟଙ୍କା। 7000 ଟଙ୍କା ନାଇଁ କେଁ? ଠିକ୍। ଏ ଦେଖୁନ୍, 7000 ରେଞ୍ଜରେ ମିଲିଯିବା। ବଢ଼ିଆ। ତ ଏନ୍ତି ଆମେ ସବୁ ପ୍ରକାର କଲେକ୍ସନ୍ ଗୁଟେ ଭିଡ଼ିଓ ଦେଖମା। ଶୀତଳ ଷଷ୍ଠୀ, ସାବିତ୍ରୀ ବ୍ରତ ଓ ରଜ ସବୁ କିଛି ଏକା ସାଙ୍ଗେ ପହଞ୍ଚି ଗଲାନ। ଦେଖୁନ୍ କଲେକ୍ସନ୍। ଆର୍ ଇତାର କାମଟା ଆପଣମାନେ ପୁରା ତଳୁ ଉପର ତକ ଦେଖୁନ୍। କେତେ ବୋଇଲେ? 7.5। 7500 ଟଙ୍କା। ଗୁଟେ ୟା ଯୋଡ଼େ ଦେଖେଇ। ଆଚ୍ଛା। ସବୁ ତ ଦେଖି ନା। ଦେଖୁନ୍, ଡବଲ ଧଡ଼ିର କିଛି ଆପଣମାନେ କଲେକ୍ସନ୍ ଦେଖୁନ୍, ବାକି ବହୁତ ସାରା ଭେରାଇଟି ଅଛେ। ବହୁତ ଅଛେ, 50-60 ପିସ୍ ଅଛେ। 50-60 ପିସ୍। ବଢ଼ିଆ। ସବୁ କଲେକ୍ସନ୍ କେ ତ ଗୁଟେ ଭିଡ଼ିଓରେ ଦେଖେଇ ନାଇଁ ହୁଏ, କିଛି କିଛିଟା ଆମେ ସାମ୍ପଲଟା ଦେଖେଇ ଦଉଛୁ। 6200। ଆଚ୍ଛା, ଇଟା 6200 ବାଲା ହେ। ହଁ। ଆଚ୍ଛା। ଆମକୁ ଫଟୋ କହବେ, ଏଇ ଡବଲ ଧଡ଼ିର ଦେଇ ଦଉନ୍ ବୋଇଲେ ଆମେ ଦେଇ ଦଉନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍। ଦେଖୁନ୍। ଆଚ୍ଛା, ଆଚ୍ଛା। ସବୁ ଖୁଲମୁ ତ ଟାଇମ୍ ହେବା। ଦେଖୁନ୍। ଲମ୍ବା ହେଇଯିବା ଭିଡ଼ିଓ। ଯଦି ଆପଣମାନଙ୍କୁ 6200 ରେଞ୍ଜରେ ଡବଲ ଧଡ଼ି ଦରକାର, ତ ଆଜ୍ଞା ଘରକୁ ଖାଲି ଗୁଟେ ମେସେଜ କରବେ, ଆପଣମାନଙ୍କୁ 6200ର ଡବଲ ଧଡ଼ି କଲେକ୍ସନ୍ ଫଟୋ ମିଲିଯିବା। ଇଟା ବି 6200 ଆଜ୍ଞା। ହଁ, 6200। ବାକି ଦେଖବାକେ ବହୁତ ହେଭି ହେଇଛେ। ଆଉ ମାନେ କମ୍ କହବେ ବୋଇଲେ କମ୍ରେ ବି ବହୁତ ଅଛି। ଭିତରେ ବି ଅଛେ, ପାଟ ଅଛେ। ଏନ୍ତା ବହୁତ ଅଛେ ଶାଢ଼ୀ ମାନେ। ସବୁ ଦେଖି ନେବେ। ଏଇଟା ଗୋଟେ ଦେଖୁନ୍, ଲାଷ୍ଟ ଦେଖୁନ୍। ଆଚ୍ଛା, ଆଜିର ଭିଡ଼ିଓ ଲାଷ୍ଟ। ଠିକ୍। ବ୍ଲାଉଜ ପିସ୍ ୱାର୍କ ଅଛେ। ଆଚ୍ଛା, ଏଥି ବ୍ଲାଉଜ ପିସ୍ ୱାର୍କ ଆସବା। ୱାର୍କ ଅଛେ। ବଢ଼ିଆ। ଦେଖମା ପହଲା ଇତାର କାମ କେନ୍ତା ରହୁଛେ। ଛଅ ଧଡ଼ି ପଡ଼ିଛେ ଆଉ ଶାଢ଼ୀର କଲର୍ ଦେଖୁନ୍, ସମ୍ବଲପୁରୀରେ ଏନ୍ତା କଲର୍ ଦେଖବାଟା ବହୁତ କମ୍ ହେ। ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ଅଛେ। ବ୍ଲାଉଜ ପିସ୍ ୱାର୍କ ବି ଆପଣଙ୍କୁ ଦେଖେଇ ଦଉଛେ ଭଲ ଭାବେ। ଆରେ ଦେଖୁନ୍, କେନ୍ତା କାମ ହେଇଛେ ଦେଖୁନ୍, ପୁରା ମୟୂରୀ ଚୁଲ୍ ଯେନ୍ତା ରହେସି, ପୁରା ହେନ୍ତା ଡିଜାଇନ ରହୁଛେ। ବଡି ସାଇଡଟା ଆମେ ଦେଖିଦେମା ଫାଇନାଲ ହିସାବେ। ଆଉ ଇତାର ପୁରା ସଠିକ୍ ଦାମ ଜାନମା ଆଜ୍ଞା ଘରେ କେତେ ଲଗଉଛନ୍। 7.5। ଆଜ୍ଞା? 7.5। 7500। ବହୁତ ବହୁତ ଧନ୍ୟବାଦ ଆଜ୍ଞା, ବଢ଼ିଆ ବଢ଼ିଆ କଲେକ୍ସନ୍ ଲାଗି। ଜୁହାର।